ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଜି ଆମେ ଯାଉଛୁ ଆମର୍ ଖେତ୍କେ। ଦେଖେଇବି ଆମର୍ ଖେତ୍ ଆପଣମାନକେ। ଭିଡିଓକେ ପୁରା ଲାଷ୍ଟ ତକ୍ ଦେଖିବେ। ଆଜ୍ଞା ଆମର ଆଗେ ଆଗେ ଚାଲୁଛନ୍, ଦେଖ। ବାଗ ରଜା ଚାଲି ଚାଲୁଛ। ଦେଖ, ଆମର୍ ଧାନ୍ ମାନେ କେନ୍ତା ହେଇଛେ ଯେ। ଇଟା ହଉଛେ ଆମର୍ ଧାନ୍ ଡୁଲି। ଇଟା ଗୁଟେ ଆମର୍ ଧାନ୍ ଡୁଲି। ଆମର୍ ଡୁଲି ମାନେ ଇଆଡ଼େ ଗୁଟେ, ସିଆଡ଼େ ଗୁଟେ ଅଛେ। କିନ୍ଦ୍ରି କିନ୍ଦ୍ରି ଦେଖବାର୍ ଲାଗି ଖୁବ୍ କଷ୍ଟ ଲାଗିଯାଏସି ବୁଆ ଗୋ। ହେ ଦେ, ଇଆଡ଼େ ଟିକେ ଦେଖ ତ। थोड़ा पीछे मुड़िए। ଦେଖ, ଇଟା ବିଡ଼ା ମରା ଗଲା ନା, କପର୍ ମାରି ଦେଇଛନ୍ ଯେ ଧାନ୍ ପୁରା ତୋପି ହେଇଯାଇଛେ। ବର୍ଷା ଯଦି ହେବା ବେଲେ ଇନେ ପାଣି ଜମା ହେଲା ବେଲେ ତାପରେ ଧୀରେ ଧୀରେ ଧାନ୍ଟା ଉଠବା। ଏବେ ଦେଖାବି ଆମର୍ ଭଟା ମାନକେ, ଯେନେ କି ଆମେ କାନ୍ଦୁଲ୍ ଚାଷ୍ କରିଛୁଁ। ଯାଉଛୁ ଆମେ ଆମର୍ କାନ୍ଦୁଲ୍ ଭଟାକେ ଦେଖାବି। ଟିକେ ଦୂରେ ଅଛୁ ତ, ହେତାର୍ ଲାଗି ଟିକେ ଟାଇମ୍ ଲାଗ୍ସି ଯିବା ଲାଗି। ଦେଖ। ହେ ଯେନ୍ ବଡ଼୍ ବଡ଼୍ ଗଛ୍ ଦିଶୁଛେ, ସେ ପାଖେ ଅଛେ ଆମର୍ ଭଟା। ଚାଲି ଚାଲି ପୁରା ଥକି ଯିବ, କିନ୍ଦ୍ରି କିନ୍ଦ୍ରି। ଇ ପାଖେ ଗୁଟେ ଭଟା, ସେ ପାଖେ ଗୁଟେ ଭଟା, ହେନ୍ତା ଅଛେ। ଦେଖ, ଆମର୍ କପା ଭଟା ହୁଡ଼ା କରା ହେଇଛେ ଏନେ। ଏନ୍ତା କରି କପା ଚାଷ୍ କରସନ୍। ଖୁବ୍ ମେହନତ୍ ଭାଇ। ଆର୍ ଇଟା ହଉଛେ କାନ୍ଦୁଲ୍ ଭଟା। କାନ୍ଦୁଲ୍ ନାଇଁ ଥିଲା ଏନ୍ତା ଦିଶୁଛେ, ବାକି ଅଛେ। ଘାସ୍ ମରା ମରା ହେଇଛେ, ଘାସ୍ ମରି ସାରଲେ ଇନେ ଆମେ ହୁଡ଼ା କରିଦେମୁ, ଯେନ୍ତା କି ଇ ଭଟାନେ କରିଛୁଁ ସେ ଟାଇପ୍ର ଦେଖିପାରୁଥିବ। ଆଜିର୍ ଭିଡିଓ ଏତ୍କି ଆଖା। Bye bye.